ଯେତେ ଦିନ ଆମେ ବଞ୍ଚିଥିମା ଭାଇ, ମାରୁଥିମା ଟିକେ ମୁଲକି ହସି। ଦୋସ୍ତ ଏନ୍ତା ହେବାର ଦରକାର ଯେ ସବୁବେଲେ ୟାଦ ରହେବାର ଦରକାର। ଖାଲି ସୁଖେ ଦୁଖେ ଭଲେ ମନ୍ଦେ ସବୁବେଲେ ଦୋସ୍ତ ରହେବାର ଦରକାର। ହଁ ଆଜ୍ଞା, ମତଲବ ବି ନାଇଁ ରହିକରି ଦିଲରୁ ଦିଲ ମିଶେଇ କରି ଗୁଟେ ସାଙ୍ଗ ହେବାର ଦରକାର, ଯେ ବିପଦ ବେଲେ ଆପଦ ବେଲେ ହେନ୍ତା ସବୁବେଲେ ସାଥ ଦେବାର ଦରକାର। ଯେନ୍ତା କି ଉମା ଦାଦା ଆଉ ବିଶି ଦାଦା ଗୁଟେ ସୁନ୍ଦର ଦୋସ୍ତି ଥିଲା, ତ ନିହାତି ଭାବରେ ସେ ଦୋସ୍ତି ଲାଗି ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରମି, ଗୁଟେ ଜୋରସୋର ତାଲି ହେବାର କଥା। ଆଉ ଗୁଟେ କଥା, ଯେନ୍ କଳାକାର ମାନେ ପିଉଛନ୍, ସମସ୍ତେ ମଦ ପିଉଛନ୍ ଆରୁ ଆମକୁ ଛାଡ଼ିକରି ପଲେଇ ଯାଉଛନ୍। ଆକ୍ଚୁଆଲ ମୁଇଁ ଗୁଟେ କଥାରେ କହି ଦଉଛେଁ, ଇ ଆପଣଙ୍କର ଜରିଆରେ ମୁଇଁ ଶୁଣାବାର୍ ଲାଗି ଚାହୁଁଥିଲି। ମୋର୍ ନିଜର ଗାଁରେ, ମୋର୍ ନିଜର ଭଦ୍ରାରେ, ହଁ, ହଁ, ଭାଇ ବୁଝୁଛି, ମୋର୍ ନିଜର ଭଦ୍ରାରେ 95 ଜଣ ନଶାଥି ମରିଛନ୍ ଆର୍ ପାଞ୍ଚ ଜଣ ମୃତ୍ୟୁରେ ମରିଛନ୍। ମୃତ୍ୟୁ ଆସିକରି ମରିଛନ୍ ଆର୍ 95 ଜଣ ଆମର୍ ଗାଁରେ, ମୋର୍ ନିଜର ଗାଁରେ, ମାନେ ଯେତେ ଲୋକ୍ ମରିଥିବେ, ଲାଖେ ଲୋକ୍ ମରିଥିବେ ବେଲେ 95,000 ମୋର୍ ଭଦ୍ରାର ମଦ ଥି ମରିଥିବେ, ନିଶା ଥି ମରିଥିବେ, ଆର୍ 5% ଆମର୍ ଗାଁର ମୃତ୍ୟୁରେ ମରିଥିବେ। ହେଥିଲାଗି ସବୁ କଳାକାର ମାନଙ୍କୁ ମୁଇଁ କହୁଛେ ଯେ ନଶା ନାଇଁ କରୁନ୍ ଆର୍ କଳାକାର ଜୀବନକେ ବଞ୍ଚେଇକି ରଖିଦଉନ୍। ଆପଣମାନେ ବଞ୍ଚିଥିଲେ ଆମର୍ ସମସ୍ତଙ୍କର ବଢ଼େ ଶାନ୍, ବଢ଼େ ମାନେ ଇଜ୍ଜତର କଥା ହେ, ବଡ଼ ସମ୍ମାନର କଥା ହେ, ଓଡ଼ିଶାର କଳାକାର ମାନଙ୍କର ବଡ଼ ସମ୍ମାନର କଥା ହେ ଏଇଟା। ମନୁଷ ଜୀବନ ପାନିର ଫୁଟକା, ଇହାଦେ ଫୁଟି ଛୁଟି ନେ। ଦେଖୁନ୍ ଦେଖୁନ୍ ଘାକେ ଫାଟି ଯିବୁ। କହି ନାଇଁ ହୁଏ ଜୀବନ କେତେବେଲେ ଯିବା, ଲେକିନ୍ ନିଜର ଜୀବନକେ କାଁ କରି ବର୍ବାଦ କରମା? ଟିକେ, ମାନେ, ଟିକେ ମଦ ନଶା ଲୋଭ ଲାଗି ନିଜେ ମରିଯିମା। ଆମର ଏଛିନି ଯେନ୍ ମାନେ ମରି ଯାଇଛନ୍, ତାଙ୍କର କୁଟୁମ୍ବକେ, ଯେନ୍ ମାନେ ମଦ ପିଉଥିଲେ, ଯେନ୍ ମାନେ ତାଙ୍କର ସାଙ୍ଗେ ମଦ ପିଇକରି ବର୍ବାଦ କରିଛନ୍, ସେମାନେ ତାଙ୍କର କୁଟୁମ୍ବ ମାନଙ୍କୁ ପୁଷବେ କେଁ? କେହି ନାଇଁ ପୁଷି ପାରନ୍, କେହି ପୁଷି ନାଇଁ ପାରନ୍। ଆଉ ଟିକେ ହସବେ ପଛେ, ଲେକିନ୍ କେହି ନାଇଁ ପୁଷନ୍। ଆମର ଜୀବନ, ଆମର କୁଟୁମ୍ବ ବର୍ବାଦ ହେଇଗଲେ କିନି କେହି ପୁଷି ନାଇଁ ପାରନ୍। ଆମେ ହିଁ ପୁଷମା, ଆର୍ ସେମାନେ ନିଜେ ନିଜେ ପୁଷି ହେବେ। ଆମେ ଯଦି ଖରାପ ହେଇଯିମା ବେଲେ ସେମାନେ ନିଜେ ନିଜେ ଦୁଃଖ ପାଇବେ। ମଦ ପିଏଇଦେବେ ଲୋକମାନେ, ଲେକିନ୍ ଆପଣମାନଙ୍କର ଜିନ୍ଦଗିକେ କେହି ସୁଧରେଇ ନାଇଁ ପାରନ୍। ମଦ ପିଇବାର ଶିଖେଇ ଦେବେ, ବର୍ବାଦ କରିଦେବେ, ଲେକିନ୍ ଆପଣମାନଙ୍କୁ କେହି ସୁଧରେଇ ନାଇଁ ପାରନ୍। ମନୁଷ ଜୀବନ ପାନିର ଫୁଟକା, ଇହାଦେ ଫୁଟି ଛୁଟି ନେ। ଦେଖୁନ୍ ଦେଖୁନ୍ ଫାଟି। ତତେ କହୁଛେ। ବାଟୁଆ ରେ ବାଟୁଆ, ଜୀବନଟା ତ ରାସ୍ତା ଏ, ଯେନ୍ତା ହେଲେ ବି ଚାଲୁଥିବୁ। କେଭେ କଣ୍ଟା ଗଡ଼ି ଯିବା, କେଭେ ଫୁଲ୍ ଚୁମା ଦେବା, କେଭେ କଣ୍ଟା ଗଡ଼ି ଯିବା, କେଭେ ଫୁଲ୍ ଚୁମା ଦେବା। ମତେ ଲୋକ୍ ଏନ୍ତା କରିଛନ୍, ମୋର୍ ଜୀବନ ଥି ଏନ୍ତା କରିଛନ୍ ଲୋକମାନେ କିନି, ମୁଇଁ ଆଜି ଜି ନାଇଁ ଥିବାର୍ କଥା। ମୁଇଁ ତ ଜିଇଛେଁ, ଦମ୍ ଧରିକି ଜିଇଛେଁ। ମୁଇଁ ନଶା ନାଇଁ କରବାର୍, ମୁଇଁ ପୁଡ଼ିଆ ପାନ୍ କିଛି ନାଇଁ ଖାଇବାର୍, ମୁଇଁ ତ ଜିନ୍ଦା ଅଛେଁ ନା। ଲେକିନ୍ କଳାକାର ମାନେ କାଁ କରି ପିଇକରି ବର୍ବାଦ ହଉଛନ୍, ନାଇଁ ହେବାର୍ କଥା। ମୋର୍ ଗୁରୁଦେବ, ମୋର୍ ଭୋଲେନାଥ, ମା ସମଲେଶ୍ୱରୀ, ଇମାନଙ୍କୁ ଆଶୀର୍ବାଦ ଦଉନ୍ ଯେ ଇମାନେ ନଶା କେବେ ନାଇଁ ଛୁନ୍। ମା ସମଲେଶ୍ୱରୀ ସତ୍ ଅଛୁ ବେଲେ କଳାକାର ମାନଙ୍କୁ ନଶା ମୁକ୍ତ କରିଦେ। ବାଟୁଆ ରେ ବାଟୁଆ। ବାଟୁଆ।